ହାଇ ଫ୍ରେଣ୍ଡସ୍, କବିତା ଫୁଡ୍ ଫୁଡ୍‌କେ ମୁଇଁ ସ୍ୱାଗତ କରୁଛେଁ। ଆଏଜ୍ ବନଉଛେଁ ଗୁଟେ ସ୍ନାକ୍ସର ରେସିପି, ସେଟା ହଉଛେ ବନ୍ଧାକୋବିର ପକଡ଼ି। ତାରପରେ ଆଗେ ଗ୍ୟାସ୍ ମୁଇଁ ଜଲେଇ ଦଉଛେଁ। ଆଉ ଏଥି କଢ଼େଇଥି ମୁଇଁ ତେଲକେ ଗରମ କରବା ଲାଗି ଛାଡ଼ିଦେବି। ଆଉ ଇଟା ହଉଛେ ବନ୍ଧାକୋବି। ଏଥି ଏଖେନ୍ ମୁଇଁ ବନ୍ଧାକୋବିଥି ଏଖେନ୍ ମୁଇଁ ବେସନକେ ଦେଇଦେବି। ଆପଣମାନେ ଯେତ୍କିର ବନାବେ, ହେ ହିସାବ ଥିକେ ଦେବେ, ଆପଣଙ୍କର ହିସାବରେ ଯେତ୍କି ବନାବେ। ଏଥି ମୁଇଁ ବେସନକେ ଦେଇ ଦଉଛେଁ। ଆଉ ବେସନଥି ମୁଇଁ ଦେଇ ଦଉଛେଁ ଆଗେ, ଇଟା କୁଟିକିରି ରଖିଥିଲି ଧନିଆ ପତର, କଞ୍ଚା ମର୍ଚି, ଲେସୁନ୍ ଆଉ ଅଦା। ଏଥି ମୁଇଁ କୁଟିକିରି ଦେଇଦେବି, ହେଲେ ଟିକେ ଇଟା ଭଲ୍ ଟେଷ୍ଟ ଲାଗ୍ସି। ଏନ୍ତା କୁଟିକିରି ଦେଇଦେବେ, ଆଉ ନି ଦେଲେ ବି ସେଟା ଚଲବା, ଆପଣମାନେ ଚାହିଁଲେ ନି ବି ଦେବେ, ଚଲବା। ତାରପରେ ଏଥି ଏଖେନ୍ ମୁଇଁ ଦେଇ ଦଉଛେଁ ନୁନ୍। ନୁନ୍‌ଟା ଠିକ୍ ସ୍ୱାଦ ଅନୁସାରେ ଦେବେ, ବେଶୀ ହେଇଗଲେ ଫେର୍ ଭଲ୍ ନି ଲାଗେ। ବରଂ ପହେଲେ ଦେବେ ଥରେ, ସେନୁ ଫେର୍ ଆଉ ଥରେ ଟିକେ ଚାଖି ଦେବେ, ନାହେଲେ ଆଉ ଫେର୍ ଦେବେ। ପକଡ଼ିଥି ବେଶୀ ନୁନ୍ ହେଇଗଲେ ଭଲ୍ ନି ଲାଗେ। ତାରପରେ ମୁଇଁ ଦେଇ ଦଉଛେଁ ସୁଢ଼ା ଟିକେ ବାଗି, ସୁଢ଼ା ଟିକେ ବାଗି। ତାରପରେ ଏଖେନ୍ ଏଟାକେ ମୁଇଁ ପାଏନ୍ ଦେଇକିରି ମିଶାବି। ପାଏନ୍ ଦେଇକି ତାକେ ଭଲସେ ମିଶାବି, ଯେନ୍ତା କରି ବେଟରଟା ପତଲା ନି ହେବା। ଲାଗଲେ ମୁଇଁ ବେସନ ଆଉ ଟିକେ ଦେଇଦେବି, ଯଦି କମିଯିବା ହେଲେ। କମିଗଲା, ମୁଇଁ ଆଉ ଟିକେ ବେସନ ଦେବି ଟିକେ। ଆଉ ଟିକେ ବେସନ ଦେଇ ଦଉଛେଁ ଏଇଟା। ଆଉ ଟିକେ ବେସନ ଦେଇଦେଲି। ଆଉ ଟିକେ ପାଏନ୍ ଦେଇଦେବି। ତାପରେ ହେଇଗଲା, ଏଖେନ୍ ଏଟାକେ ମୁଇଁ ଭଲସେ ଟିକେ ମିଶେଇ ଦେବି, ଫେଣ୍ଟି ଦେବି ଭଲସେ ଟିକେ। ଆଉ ଇଟାକେ ଆମେ ଟିକେ ମିଡିୟମ୍ ଆଁଚ୍ ଥି ବନାମା ଭଲସେ, ହେଲେ ସେଟା କୁରକୁରା ଟାଇପ୍‌ର ହେବା ଆଉ କୁରୁମ କୁରୁମ କରବା। ଇଟାକେ ଆପଣମାନେ ଚଟନି କି ସସ୍ ସାଙ୍ଗେ ବି ଖାଇ ପାରବେ। ଆଉ ବେଶୀ ଆଁଚରେ ହେଲେ ସେଟା ପୁଡ଼ି ଯିବା, ହେଲେ ଭଲସେ କୁରକୁରି ବି ନି ହଏ, କୁରକୁରା ଟାଇପ୍‌ର ନି ହଏ, ଆଉ ଭଲ୍ ବି ନି ଲାଗେ, ପୁଡ଼ି ଯିବା ବି ପକଡ଼ିଟା। ପକଡ଼ିଟା ହେଇଗଲା ଆଦେ ପୁରା ଇଟା ଏନ୍ତା ମାନେ ମିଡିୟମ୍, ଇ ଲାଇଟ୍ ବ୍ରାଉନ୍ ପୁରା ଏନ୍ତା ହେଲେ ସେଟା କୁରକୁରା ହେବା। ଇଟା ମୁଇଁ ଏଖେନ୍ ବହରେ ପକଉଛେଁ, ଆଉ ଫେର୍ ମୁଇଁ ବାଢ଼ିକି ଦେଖଉଛେଁ। ଇଟା ବନ୍ଧାକୋବିର ପକଡ଼ି ବନିକି ରେଡି ହେଇଗଲା, କେତେ ସୁନ୍ଦର ଦେଖାଯାଉଛେ। ଆଉ ଇଟା ଖାଇଲେ ବି କୁରକୁରା ଲାଗବା, ପୁରା କୁରୁମ କୁରୁମ। ଆପଣମାନେ ଚଟନି ସଙ୍ଗେ ବି ଖାଇ ପାରବେ, ଆଉ ସସ୍ ସାଙ୍ଗେ ବି ଖାଇ ପାରବେ। ଆଉ ଆପଣମାନେ ବି କରିକି ବନ୍ଧାକୋବିର ପକଡ଼ିଟା ବନେଇକିରି କରି ଦେଖିବେ, ଖାଇ ଦେଖିବେ ଆଉ କମେଣ୍ଟ କରିକି ଜନାବେ। ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ କରବା ଲାଗି ନି ଭୁଲବେ। ସବସ୍କ୍ରାଇବ୍ ବଟନ୍ ପାଖେ ବେଲ୍ ଆଇକନ୍ ଅଛେ, ସେଟା ବି ପ୍ରେସ୍ କରବା ଲାଗି ନି ଭୁଲବେ। ଆଉ କମେଣ୍ଟ କରିକି ଜନାବେ। ଆପଣମାନେ ବି ସମସ୍ତେ ବନେଇକିରି ଖାଇ ଦେଖିବେ। ଆଉ କାଲକେ ଫିର୍ ମୁଇଁ ନୂଆ ଭିଡିଓ ସଙ୍ଗେ ଆସବି। ଆଉ ନମସ୍କାର।